ହ୍ୟାଲୋ ଭିଉଅର୍ସ, ତ ଆମେ ଇଟା ତୁମରା ଯାଉଛୁଁ ବାହୁଡ଼ା ଯାତ୍ରା ଦେଖି, ତମକେ ମାନକେ ବି ଦେଖାମା, ଆମେ ବି ଦେଖମା। ତ ଆର୍ ତ ଗାଇଜ୍, ଆମେ ଇଟା ଏବେ ଡୋକ୍ରିପଡ଼ା ପହଞ୍ଚି ଗନୁ। ଆଗକେ ଯାଉଛୁଁ ଏବେ ଆମେ ତୁମରା ଇଟା ଯିମା। ତ ଏବେ ଆମର୍ ଦୁଇଟା ଗାଡ଼ି ଆଗକେ ଅଛେ, ଟୋଟାଲ୍ ଆମେ ନଅ ଜଣ ଆସିଛୁଁ। ଆମର୍ ଗାଡ଼ି ପଛେ ଅଛେ, ସେମାନର୍ ଗାଡ଼ି ଆଗେ ଅଛେ। ତ ଇଟା ଚୂଡ଼ା ପାହାଡ଼ ଦେଖନ୍ କେନ୍ତା ଅଛେ ନଜାରା, ପୁରା ମସ୍ତ ନଜାରା। ତ ଇଟା ଏବେ ରାସ୍ତା କାମ ଚାଲିଛେ, ତ ମାଏଟ୍ ଫାଏଟ୍ ମାନେ ପକେଇଛନ୍, ଇଟାରେ ରାସ୍ତା ଏବେ ବନଉଛନ୍ ଆଗକେ। ଆର୍ ଭିଡିଓ ନ ବନି ରହ, ଦେଖ। ତ ଇଟା ପିଚୁ ଆସିଗଲା, ଆମର୍ ଦା ଦୁଇ ଗାଡ଼ି ପୁରା ଆଗକେ ଅଛେ, ଆମର୍ ଦା ମାନେ ପୁରା ଖେଦି ଦଉଛନ୍ ଗାଡ଼ିକେ। ତ ଇଟା ପଛେ ପଛେ ଅଛୁ, ସେମାନେ ଆଗ ବାଟେ ଅଛନ୍। ତ ଭିଡିଓ ନେ ଏନ୍ତା ବନି ରହନ୍ ଆଗକେ। ଆଗକେ ଚାଲ ଦେଖା। ଇଟା ଚୂଡ଼ା ପାହାଡ଼, ମହାଶିବରାତ୍ରି ହେସି ଇନ। ଆରେ ଲୋକ୍ ବେଶୀ ଭିଡ଼ ହେସନ୍। ତ ଇଟା ଆମେ ଏବେ ଅମଠା ଆସିଗନୁ। ଦେଖୁଛ, ବର୍ଷା ହେଇଛେ, ପୁରା କାଦୁଅ ହେଇଯାଇଛେ ରାସ୍ତା ମାନେ ଇଟା। ଚାଲ ଆଗକେ ଆର୍ ଦେଖାମା, ଅମଠା ନେ ବି ହେସି ରଥଯାତ୍ରା। ତ ଦେଖନ୍, ଇଟା ଖାଲେ ମାନେ ପାଏନ୍ ମାନେ ବସି ଯାଇଛେ ରାସ୍ତା। ଦେଖୁଛନ୍, ଇଟା ଚିପ୍ସ ଟିକେ ପକେଇଛନ୍ ଇନ, ଫେର୍ ବି କାଦୁଅ ହେଇଯାଉଛେ ଇନ। ତ ଦେଖ, ଇଟା ଅମଠା ଗାଁର ହାଇ ସ୍କୁଲ ଏ। ଆଗକେ ଦେଖନ୍ ଆର୍ ଅମଠା ଗାଁ ଇଟା। ତ ଇଟା ଆମେ NH ରାସ୍ତାକେ ଆସିଗନୁ, 16 ମିଟର ରାସ୍ତା, ଇଟା ଡୋଲାମୁଣ୍ଡା ରାସ୍ତା। ତ ଆମର୍ ଦା ଦୁଇଟା ଗାଡ଼ି ବି ଆଗକେ ଅଛେ ପୁରା ସ୍ପିଡରେ। ତ ଆମେ ବି ଟିକେ ସ୍ପିଡ ବଢ଼ାମା। ଚାଲ ଆଗକେ ଆମେ ଆର୍ ଦେଖାମା। ଆମେ ଇଟା ତୁମରା ପହଞ୍ଚି ଗନୁ ଏବେ। ଦେଖ, ଗାଡ଼ି ମାନେ ପାର୍କିଂ ନେ ରଖିଛନ୍, ସବୁ ବାଇକ୍, ବୋଲେରୋ ସବୁ ରଖିଛନ୍ ଗାଡ଼ି ମାନେ। ଦେଖ, ଇଟା ସେ ଗେଟ୍ ହେ, ତୁମରା ରଥଯାତ୍ରା ଦେଖିଯିବା ଗେଟ୍। ତ ତୁମରା ଖେଟି ଯାଇଛୁ ଇଟା। ଦେଖୁଥିବେ, ଆମର ତିନିଟା ଗାଡ଼ି ରହିଗଲା। ତ ଚକା ପେଚ୍ ହେଇଗଲା, ଜାନି ନାଇଁ ପାରି ଆମେ। ଗାଡ଼ି ନେ ଚାଲଲା ବେଲେ କେତେ ପେଚ୍ ହେଇଗଲା, କେତେ ତେଜ ନେ ନେଇ ଆଇଥିମୁ ଗାଡ଼ି, ଚକା ପେଚ୍ ହେଇଗଲା, ଜଣା ନାଇଁ ପଡ଼ି। ତ ଲୋକ୍ ଇଟା ଜବର ଭିଡ଼ ଅଛନ୍। ଦେଖ, ଇ ସାଇଡ୍ ସେ ସାଇଡ୍ ସବୁ ଆଡ଼େ ଚାର ଦିକ୍ କେ ପୁରା ଲୋକ୍ କେ ଲୋକ୍। ତ ଇଟା ସେ ବଡ଼ଦେଉଲ ମନ୍ଦିର, କାଳିଆ ଠାକୁର ସେ ଲୋକ ଅଛନ୍। କିଛି ସମୟ ପରେ ଚତୁର୍ଥ ମୂରତି। ଘଣ୍ଟୁଆରୀ ମାନଙ୍କୁ ଅନୁରୋଧ, ଘଣ୍ଟୁଆରୀ ମାନେ, ଘଣ୍ଟୁଆରୀ ଭାଇମାନଙ୍କୁ ଅନୁରୋଧ। ଏଟା ଦେଖ, ଶ୍ରୀ ଜଗନ୍ନାଥ ମନ୍ଦିର ଦେଖ, କେନ୍ତା ଭଗବାନ ପତାକା ଉଡୁଛେ ପୁରା ଫର ଫର। ଦେଖ, ତାଙ୍କର ଭକ୍ତମାନେ ନାଚୁଛନ୍ ପଛାଡ଼େ। ତ ଏଇଟା ସାମ୍ନା ଗେଟ୍ ଏଇଟା ଦେଖୁଛ। ତାଙ୍କର ରତ୍ନ ସିଂହାସନ ପାଖକୁ ମା ମାନେ ସମସ୍ତେ ଓହ୍ଲାଇ ଦେବେ, ସମସ୍ତେ ଓହ୍ଲାଇ ଦେବେ। ତ ନିନି ମାନେ ଦେଖ କେନ୍ତା ସେଲଫି ନଉଛନ୍, ଛୋଟିଆ ଛୋଟିଆ କୁନି ଝିଅ ମାନେ। ମା ସୁଭଦ୍ରା ଦେବୀ କି, ବଳଭଦ୍ର ସ୍ୱାମୀ କି, ସୁଦର୍ଶନ ମହାପ୍ରଭୁ କି। ବର୍ତ୍ତମାନ ଜଗନ୍ନାଥ ମହାପ୍ରଭୁ ଭକ୍ତମାନକେ ଧରିକରି ଯାଉଛନ୍ ତାଙ୍କର ସେଇ ରତ୍ନ ସିଂହାସନର ସିଂହଦ୍ୱାର ପାଖେ। କରିବେ, କାହିଁକି ନା ମନ୍ଦିର ଭିତରେ ତ ଆମେ ଯାଉଛୁଁ ନା ଏବେ ଏଇଟା। ତ ଆମର ସେ ଯେନ୍ ତିନ୍ ଜଣ ଥିଲେ, ସେମାନେ ଏଇଟା ଗାଡ଼ି ପେଚ୍ ବନେଇ ଦେଇଛନ୍। ତ ଆମେ ଏବେ ଯିମା, ଆମର୍ ଗାଁ ତୁମରାରୁ ଅଛେ ଏବେ 40 କିଲୋମିଟର, ଯିବାକେ ଆମକେ ରାଏତ୍ ବି ହେଇଯାଇପାରେ। ଚାଲ ଆଗକେ। ଦେଖୁଛନ୍, ଲୋକମାନେ ବି ଭିଡ଼ ଅଛନ୍ ପୁରା, ବାଟ୍ ନାଇଁ ମିଲବାର୍, ଏନ୍ତା ଭିଡ଼ ଅଛନ୍ ଯେ। ମୁଇଁ ତ ମନ ସାଙ୍ଗେ ଗଲା ବି ନା, ହେଥିର୍ ନାଇଁ ଡାକି ଆଡ଼େ।